Welcome to Aahana Masti. Hello friends, ନମସ୍କାର। ମୁଇଁ ପିନି, ଆହନା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲରେ ଥିବେ। ତ ଦେଖୁନ୍, ଆହନା ନା ଏଇଟା ଭିଡିଓ ବନଉଛେ, ମୁଇଁ ପୁରୀ ବନଉଛେ। ଆଉ ପୁରୀ ଦେଖାମି, ହାଁ? ଗରମ ଗରମ ପୁରୀ। ଆମେ ପୁରୀ ପାପା କରୁଛୁ ଫ୍ରେଣ୍ଡସ୍ ମାନେ। କିଏ କିଏ ଖାଇବ ଆସ। ଆସ। ମତେ ବଲ ବେଟି କରବା। ମତେ ବଲ। ଦେଖଲ ପୁରୀ। ଫ୍ରେଣ୍ଡସ୍ ମାନେ ଦେଖ, ଆମେ ପୁରୀ ପାପା ବନଉଛେ। ଦେଖ। ଦେଖୁନ୍, ଆହନା ବନଉଛେ ଆର୍ ହଲେଇ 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 ବନଉଛେ ଏଇଟା ଭିଡିଓ। ତ ଯେନ୍ ମାନେ ନା ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ତାହାକୁ ବହୁତ ବହୁତ ସ୍ୱାଗତ। ପୁରୁଣା ୟୁଟ୍ୟୁବ୍ ମେମ୍ବର ମାନଙ୍କୁ ବି ମୋର୍ ଚ୍ୟାନେଲ୍ରେ ବହୁତ ବହୁତ ସ୍ୱାଗତ। ଆଉ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରିକି ଦେଖୁଛନ୍, ପ୍ଲିଜ୍ ଜଲ୍ଦି ଜଲ୍ଦି ଯାଉନ୍, ସବସ୍କ୍ରାଇବ୍ କରିଦଉନ୍। ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରବେ, ଯେନ୍ଥିରେ କି ମୋର୍ ସବୁ ଭିଡିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ତ ଚାଲୁନ୍ ଦେଖୁନ୍। ଦେଖୁନ୍ ଆମର୍ ପୁରୀ। ଆଜି ହଉଛେ ସୁଦଶା ବ୍ରତ, ଆଉ ବ୍ରତରେ ମୁଇଁ ଆଜି ପୁରୀ ଆଉ ଖିରି ବନେଇ ଦଉଛେଁ। ମଡ଼ା ବନାବାର୍ ଥିଲା, ମୁଇଁ ନଡ଼ିଆ ନୁଡ଼ି ବି ଆନିଛେଁ। ହେଲେ ନା, ଆହନା ଏତେ କାନ୍ଦୁଛେ ଯେ ମୋର୍ ଲେଟ୍ ହେଇଗଲାନ। ଏଇଟା ତାର୍ ଅଛେ ପରେ ଟାଇମ୍ଟା, 9:30 ଭିତରେ ସାରି ଦେବାର୍ ଅଛେ, ତ ମୁଇଁ ସେଥିର୍ ଲାଗି ବନେଇ ନାଇଁ ପାରେ। ତ ଖାଲି ଖିରି ପୁରୀ ଏସବୁ କରିଦେମି, ଆଉ ନାଇଁ ପାରେ ମଡ଼ା ବନାବାର୍କେ ଗଲେ ନା, ଆକ୍ଚୁଆଲିରେ ଏଥିରେ ମଡ଼ା ହିଁ ଲାଗ୍ସି। ତ ମତେ ଲେଟ୍ ହେବା, ଆହନା ଉଠଲା କି କାନ୍ଦଲା, ତାର୍ନୁ ମତେ ଏତେ ବେଲ୍ ହେଇଗଲାନ, ତ ମୁଇଁ ନାଇଁ ପାରେନ ଆର୍ କରି। ତ ପୁରୀ ଆଉ ଖିରି ବନେଇନେମି। ଖିରି ଅଲରେଡ଼ି ବନେଇ ସାରିଲିନ ମୁଇଁ, ଦେଖୁନ୍। ଖିରିଟା ବନେଇ ନେଲିନ, ଆଉ ପୁରୀ ବି ଦେଖୁନ୍, ଏଟା ଛାନି ନେଲିନ। ଆହନା ଏଟା ଆଇନ୍ ଦିଅ, ଆଇନ୍ ଦିଅ ମତେ ବୋଲୁଛେ ଖାଇବାର୍ ଲାଗି। ତ ଏଟା କରିସାରସି, ତାପରେ ଆମେ ପୂଜା ଆଗ ଭୋଗ ଲଗେଇଦେମି, ପରେ ଫେର୍ ଯାହା କରବାର୍ କଥା କରମି। ତାରପରେ ଏଇଟା ଦେଖୁନ୍, ମୋର୍ ପୂଜା ପୂଜି ସଇଲାନ, ଆଉ ମୁଇଁ ଭୋଗ ବି ଲଗେଇ ସାରିଲିନ, ସେଇଟା ନାଇଁ ଦେଖେଇ। ଆଉ ଏଇଟା ଆହନା ଗୁଟେ ଥର ଖାଇ ସାରିଲାନ, ଆଉ ଫେର୍ ଗୁଟେ ଥର ଖାଉଛେ ଦେଖୁନ୍। ତଲେ ଥିବା ବୋଲି ନା ଆହନାଟା ଏଟା ଛିନୁଛନ୍ ତା ବାପା। ଆଉ ଏମାନଙ୍କୁ ଆଗ ଦି ଜଣକୁ ଖାଇବାର୍କେ ମୁଇଁ ଦେଇ ଦେଇଛେଁ। ଆଗ ଅଲରେଡ଼ି ତ ଆହନା ଖାଇ ସାରିଲାନ ଗୁଟେ ଥର, ଫେର୍ ଖାଉଛେ। ତାରପରେ ମୁଇଁ ଖାଇମି। ଆହନାର ଦେଖୁନ୍, ଦୁଇଥର ନାସ୍ତା ହେଲାନ। ଆଗ ତରକାରୀ ସାଙ୍ଗେ ଖିରି ଖାଇଲାନ ବୋଲେ, ଖିରି ବୋଲଛେଁ, ସରି, ପୁରୀ ଆଉ ତରକାରୀ। ତାପରେ ଏବେ ଖିରି। ହେ ମଇଲା ଚାମଚ ନାଇଁ ଦିଅନ୍ ବେଟା, ହେ ଏଥିରେ ହେଲା, ତୁଇ ତ ଭଲ୍ ଚାମଚ ଦେଇଛେଁ। ତ ଫେର୍ ମଇଲାଟା ନେଇକିରି ହେଟା ତ ଖେଲବୁ ହେଥିରେ, ଖାଇବୁ ବୋଲି ଥୋଡ଼ି ନା ଦେଇଛେଁ ତୋତେ। ଖା। ତଲେ ନାଇଁ ପକାରେ ବେଟା, ତଲେ ପଡ଼ିଯିବା ହେଟା। ହେନ୍ତା ନାଇଁ କରନ୍, ଗନ୍ଦି ବାତ୍। ଆହନା ଦେଖୁନ୍, ଖାଇବାର୍ କମ୍, ଖେଲବାର୍ ଜାଦା ଏଇଟା କରୁଛେ। ଖାଇଦେଲା ଆଗ ଦି ଚାମଚ, ତାପରେ ଏଟା ଖେଲି ବସୁଛେ। ନାଇଁ ପକା, ତଲେ ପକାଲେ ମାଡ଼ ଖାଇବ ବେଟା। ନାଇଁ, ଗନ୍ଦି ବାତ୍ ସେଟା, ତଲେ ଏନ୍ତା ଖରାପ ନାଇଁ କରନ୍ ଖାନା। ହଁ, ନାଇଁ ଖାଅ ବୋଲେ ଥାଇ ଦେଇଥ। ଆହନା ଏନ୍ତା କରସି ଦେଖୁନ୍, ତାର୍ ପେଟ୍ ଭରିଛେ, ଏବେ ଖାଇଛେ ପୁରୀ ଆଉ ଏଇଟା। ଫେର୍ ଏଇଟା ଟିକେ ଅଧା ଘଣ୍ଟା ନୁଇ ହୋଇ ଖାଇମି କହୁଛେ, ଆନିଛେ, ଗୋଟେ ଖେଲି ବସୁଛେ, ଆଉ ନାଇଁ ଖାଏ। ଡାଲି, ଶାଗ, ଟମାଟର ଖଟା ଆଉ ଭିଣ୍ଡି ଆଲୁ ଭଜା। ଦେଖ କେନ୍ତା ଭାତ। କେନ୍ତା ଭାତ? ବିରିୟାନୀ ଚାଉଲ। ବିରିୟାନୀ ଚାଉଲ ଏ। ମୁଇଁ ନା ମୋର୍ ଅରୁଆ ଚାଉଲ ଖରାପ ହେଇଯାଇଛେ, ତ ସେଇଟା ମୁଇଁ ଫିକିଦେଲି। ଆଉ ସାଙ୍ଗେ ସାଙ୍ଗେ ମୁଇଁ ସେଟା ଆଗରୁ ଆକ୍ଚୁଆଲି ଆସିକି ଦେଖବାର୍ ଥିଲା, ମୁଇଁ ନାଇଁ ଦେଖି। ତ ବିରିୟାନୀ ଚାଉଲକେ ଥିଲା ବେଲେ ସେଇଟା ମୁଇଁ ଏଇଟା ଆଜି ବ୍ରତରେ ରାନ୍ଧି ନେଇଛେଁ। ଆଉ ମୋର୍ ଅରୁଆ ଚାଉଲଟା ଖରାପ ହେଇଯାଇଛେ। ତ ବିରିୟାନୀ ଚାଉଲ ରାନ୍ଧିଛେଁ। ହେନ୍ତା କିଛି ନାଇଁ, ନର୍ମାଲ ମୁଇଁ ଗୁଟେ ଗୁଟେ ଦିନ ରାନ୍ଧସିଁ ବି, ଭଲ୍ ଲାଗ୍ସି। ତ ଠିକ୍ ଅଛେ, ଆନା ଭାତ ଆଗ ଖାଉ, ଖୁଆଇଦେସି ମୁଇଁ ତାକେ। ଆନା ଗୁଟେ ସାର୍ଟ ପିନ୍ଧିଥିଲା ଖୋଲିକି, ଫେର୍ ଗୁଟେ ପିନ୍ଧଲାନ, ଦେଖୁନ୍। ଇଟା ଫେର୍ ଶୁଇଲା ବେଲେ ନାଇଁ ପିନ୍ଧି ପାରେ ବଲବୁ, ଫେର୍ ଇଟା ଖୋଲବୁ ନା? ହଁ? ହଁ। ଶୁଇଲା ବେଲେ କେନ୍ତା ପିନ୍ଧମି? ଫେର୍ କେନ୍ଟା ପିନ୍ଧବୁ ଶୁଇଲା ବେଲେ? କେତେ ରାତି ସାର୍ଟ ପ୍ୟାଣ୍ଟ ପିନ୍ଧୁଛୁ ବେଟା? ହଁ, ପିନ୍ଧ। ଏରା, ହେଇଛେ, ହେଇଛେ, ହେଇଛେ। ଛି, ଛି, ଛି। ଛି, ଛି, ଛି। ଛି, ଛି, ଛି। ଏନ୍କେ ଟିକେ ଘିଚ ତ ବେଟା। ହଁ, ଘିଚିଥା। हो गया। ଇଟା ଦେଖୁନ୍ ମୋର୍ ଥାଲି, ତ ଟିକେ ସଜେଇକି ରଖିଦେଇଛେଁ, ଭଲ୍ ଲାଗୁଛେ ନା? ତ ଆଜିର ବ୍ଲଗ୍ଟା ଇନୁ ହିଁ ଏଣ୍ଡ କରମି, ଆଉ ଗୁଟେ ନୂଆ ବ୍ଲଗ୍ ନେଇକି ଆସ୍ମି। ସେତେବେଲେ ତକ୍ ବାଏ ବାଏ।